ଜୁହାର ସମକୁ। ଆମର୍ ଆଡେ ତ ସବୁ ବନେ ବନେ, ଆଉ ତୁମର୍ ଆଡେ ଯେ ସବୁ ବନେ ତ? ବଡ଼ା ଦିନୁ ଖୋଜୁଥିଲି ଦେଶୀ ଛତି ଟିକେ ମିଲି ଯାଏତା ବେଲେ ଲେସୁନ୍ ମିର୍ଚା ଦେଇକିରି କଡ଼କଡ଼ାତି ବଲିକରି। ହେଲେ କାହିଁ ପାଏବ, ଦେଶୀ ଜିନିଷ୍ ତ ଏକା ମିଲବାର୍ ନି। ବଡ଼ା କଷ୍ଟେ ଦେଶୀ ଛତି ଟିକେ ଇଟା ପାଇଛେଁ। ତ ଚାଲ, ଆଜି ଦେଶୀ ଛତି ଲେସୁନ୍ ଦେଇକିରି କଡ଼କଡ଼ାମା। ତ ଛତିକେ ପହେଲା ହାତେ ଖଣ୍ଡ ଖଣ୍ଡ କରି ଭାଙ୍ଗିଦେଲି ଆର୍ ଟିକେ ହଲ୍ଦି ପାନି ତାହାକେ ଭଲ୍ କରି ଧୁଇନେଲି। ହଲ୍ଦି ପାନି ବୁଲି ଆଉ ସାଧା ପାନି ବୁଲି ତାହାକେ ଭଲ୍ କରି ପୁରା ସଫା କରି ଧୁଇନେମା। ଏନ୍ତା କରି ଛତି ଯଦି ଭାଜି ନେଇଛ ବେଲେ ଖୁରି ଜାଗାରେ ପୁରା ଦି ଖୁରି ବାସି ପଲିଯିବା। ତ ଚାଲ, ବନାବାରଟା ଷ୍ଟାର୍ଟ କର୍ମା। ପହେଲା ତ ଗେସ୍ ଜାଲିକିରି କଢ଼େଇଟେ ବସେଇନେମା, ଆର୍ ସେ ତେଲ୍ ଟିକେ ଦେଇନେମା। ତେଲ୍ ଗରମ୍ ହେଇସାରଲେ ସୁର୍ଷୋ ଦେଇନେମା। ସୁର୍ଷୋ ଫୁଟି ସାରଲେ ବନେଇକିରି ଲେସୁନ୍ ଆରୁ ମିର୍ଚାକେ ଦେଇନେମା, ଆର୍ ସେଟାକେ ପୁରା ଲାଲ୍ ହେବାର୍ ତକ୍ ଭାଜିନେମା। ଇନୁ ଚାହେଲେ ତୁମେ କଞ୍ଚା ମିର୍ଚା ଜାଗାରେ ଶୁଖା ମିର୍ଚା ବି ନେଇପାରବ, ହେଲେ କଞ୍ଚା ମିର୍ଚାର ଫ୍ଲେଭର ଟିକେ ବହୁତ୍ ବଢ଼ିଆ ଆଏସି। ତ ଛତିକେ ଯେନ୍ଟା ଆମେ ଧୁଇକିରି ରଖିଥିଲା, ସେଟାକେ ଦେଇନେମା। ଛତିକେ ଦେଇନେଲେ କି ସେତୁ ଦେଖବ ପୁରା ପାଏନ୍ ବାହାରି ଆଏବା। ପାଏନ୍ ଯେନ୍ତା ଟିକେ ଟିକେ ବାହାରବା କି ସେତୁ ନୁନ୍ ଆର୍ ହଲ୍ଦି, କଲର୍ ମିର୍ଚା ଦେଇକି ସେଟାକେ ପୁରା ଭଲସେ ପୁରା ଭାଜିନେମା। ପୁରା ଶୁଖା ଖଡ଼ ଖଡ଼ ହେବାର୍ ତକ୍ ତାହାକେ ଭାଜିନେମା। ଯେତେବେଲ୍ ତକ୍ ପାଏନ୍ ଶୁଖିକରି ଛତିନୁ ପୁରା ତେଲ୍ ବାହାରି ନାଇଁ ଯାଇଛେ, ସେତେବେଲ୍ ତକ୍ ଛତିକେ ପୁରା ଭାଜିନେମା। ତ ପୁରା ମସମସା ହେବାର୍ ତକ୍ ଭାଜିନେମା। ଏନ୍ତା କିସ୍ମେ ଛତି ଯଦି ଭାଜି ନେଇଛ ବେଲେ, ଯଦି ଶୁଖା ଭାତ୍ ଖାଉଛ ବେଲେ, ଥାଲି ଜାଗାରେ ଦୁଇ ଥାଲି, ଆର୍ ବାସି ଯଦି ଖାଉଛ ବେଲେ, ଖୁରି ଜାଗାରେ ପୁରା କଥା କଥା ନ ପାଏନ୍ ଅଟିକିରି ତେଲ୍ ପୁରା ଛାଡ଼ି ନେଲାନ ଛତି, ଆର୍ ଆମର୍ ଛତି ମସମସା ତେଲ୍ ଭାଜି ହେଇଗଲାନ। ଦାଏଲ୍ ଭାତ୍ ସାଙ୍ଗେ ଛତି ଟିକେ ହେଇଛେ ବେଲେ ଆର୍ କାଣା ଦରକାର୍ କରବା କହ ତ? ମୁଇଁ ତ ଚାଲ୍ଲି ଇଟାକେ ଖାଏବାର୍, ଆର୍ ଆପଣମାନେ କେଭେ ବନେଇକିରି ଖାଉଛନ୍?